ଗାଇସ୍, ଏବେ ଆମେ ସବୁ ମନ୍ଦିର ବୁଲି ସାରିଲୁ। ଆଉ ସବକର୍ ଘରେ ଏଟା ନୁହେଁ ଜାନିଛେ, ବଟ୍ ଆମ ଘରେ ତ ଛୁଆ ଦିନୁ ହଉଛେ ଆଜି ତକ୍, ଆରୁ ଆଜି ବି କରୁଛନ୍। ଆର୍ କାର୍ତ୍ତିକ ପୂର୍ଣ୍ଣିମା ଦିନ କାଣା ଅଛେ ବୋଲଛ କେଁ? ହେନ୍ତା ବି ତ ସମସ୍ତେ ମନ୍ଦିର ଯାଏସନ୍, ଆଉ ତାର୍ ସାଙ୍ଗେ ସାଙ୍ଗେ ମୋର୍ ଗୁଟେ ସବକନୁ ସ୍ପେଶାଲ ଦିନ ଅଛେ, ଯେନ୍ଟା ହଉଛେ ମୋର୍। ତ ଗାଇସ୍, ମୋର୍ ଟିକେଟ୍ ଫାଇନାଲି କନଫର୍ମ ହେଇଗଲା। ତ କାଣା ହଉଛେ ଏଇ ବ୍ଲଗ୍ରେ ସବୁ ଆଇବା, ତ ଲାଷ୍ଟ ତକ୍ ଜରୁର ଦେଖ। ହେଲୋ ଗାଇସ୍, ହାଇ, ଜୁହାର, ଜୟ ମା ସମଲେଇ। As all of you know guys, I am Ipsita and welcome back to my channel. So guys, କେନ୍ତା ଅଛନ୍ ଆପଣମାନେ? I Hope ଭଲସେ ଥିବେ। ମୁଇଁ ବହୁତ ଭଲସେ ଅଛେ। ଆଉ ଆପଣମାନେ ଯଦି ମୋର୍ ଚ୍ୟାନେଲ୍କେ ଫାର୍ଷ୍ଟ ଟାଇମ୍ ଆସିଛନ୍ ବେଲେ please like, share and subscribe to our channel. So guys, ଆଜି ହଉଛେ କାର୍ତ୍ତିକ ପୁନି। ଆରୁ ଆଜି ଚାଲ କେତେ ମସ୍ତ ଲାଗ୍ସି ଆପଣଙ୍କୁ ଦେଖାମି ଆମର୍ ପାଟନାଗଡ଼ରେ। ଯେନ୍ତା କି ଆପଣମାନେ ଥମ୍ବନେଲ୍ ଦେଖିକରି ଜାନି ଯାଇଥିବେ ନା, ଆଜି ହଉଛେ ଆମର୍ କାର୍ତ୍ତିକ ପୁନି। ଆର୍ କାର୍ତ୍ତିକ ପୁନି ଦିନ କାଣା ଅଛେ ବୋଲଛ କେଁ? ହେନ୍ତା ବି ତ ସମସ୍ତେ ମନ୍ଦିର ଯାଏସନ୍, ଆଉ ତାର୍ ସାଙ୍ଗେ ସାଙ୍ଗେ ମୋର୍ ଗୁଟେ ସବକନୁ ସ୍ପେଶାଲ ଦିନ ଅଛେ, ଯେନ୍ଟା ହଉଛେ ମୋର୍ ଆଜି ହଉଛେ ବର୍ଥଡେ। ତ as a Odia girl in my family, we are celebrating our birthday as per ତିଥି, not for the date. ହେନ୍ତା କି ମୁଇଁ ଘର୍ ସାମକର୍ ସାଙ୍ଗେ ତ ଡେଟ୍ ହିସାବେ ମନାସି ଏକା, ବଟ୍ ଆମର୍ ଘରେ କାଣା ହେସି, ତିଥି ହିସାବେ ବାର୍ଥଡେ ମନା ହେସି। ଆଉ ତିଥି ବେଲେ କାଣା, ତିଥିରେ ତ ସେ ଅଲଗା ଜିନିଷ୍ କରସନ୍, ମତଲବ ଯେନ୍ ମାନେ ମରିଛନ୍ ତାକର୍ ତିଥି ହିସାବେ ମତଲବ ହେଟା ମନାସନ୍ ତାକର୍। But as a Odia girl, as a ସମ୍ବଲପୁରିଆ, ଆଘର୍ କାଲର୍ ଡେଟ୍ କିଏ ଦେଖୁଥିଲା? ବଟ୍ ତିଥି ସବ୍ କରୁଥିଲେ। ସେ ହିସାବେ ତିଥି ହିସାବେ କରସନ୍, ବଟ୍ ତିଥି ଦିନ କିଛି ବନ୍ଦାପନା ନି କରନ୍। ତାର୍ ଆର ଦିନ କରସନ୍ ବନ୍ଦାପନା। ବେଲେ ବନ୍ଦା ବୁନ୍ଦି ଯେନ୍ କରସନ୍, ଭାଇ ଜୁତେ ଯେନ୍ତା ବନ୍ଦାସନ୍ ହେନ୍ତା, ବନ୍ଦା ଯେନ୍ ବନ୍ଦାସନ୍ ହେନ୍ତା ପଇସା ପତ୍ର କମାନି ହେଇଯାଏସି। करेंगे, पैसा ही पैसा होगा। ତ କାଁ ବଲସନ୍ କି, ତ ତିଥି ହିସାବେ ମନାସନ୍, ଆଉ ତିଥିର ନେକ୍ସଟ ଡେ, ବେଲେ ମୋର୍ ତିଥି ହିସାବେ ବର୍ଥଡେ ହଉଛେ କାର୍ତ୍ତିକ ପୁନି, ତ କାର୍ତ୍ତିକ ପୁନି ନେକ୍ସଟ ଦିନ ବନ୍ଦାସନ୍। ତ ଚାଲ ଆପଣମାନଙ୍କୁ ଦେଖାମି, ଇ ଭ୍ଲଗ୍ରେ ହିଁ ସବୁ ଆସ୍ବା। ଆଉ ଏଥର କାର୍ତ୍ତିକ ପୁନି ନେକ୍ସଟ ଦିନ ତ ଗୁରୁବାର ବି ହଉଛେ। ତ ଗୁରୁବାର କେନ୍ତା ମନଉଛୁ, କାଣା କାଣା ଖାନା ବନିଛେ, ସେଟା ବି ଆପଣଙ୍କୁ ଦେଖାମି। ତ ଲାଷ୍ଟ ତକ୍ ଦେଖୁନ୍, ବହୁତ ହି ଏକ୍ସାଇଟମେଣ୍ଟ ବାଲା ଭିଡ଼ିଓ ଏ। କେନ୍ତା ମନଉଛୁ କାଣା ସବୁ ଦେଖମା, ଟିଲ୍ ଦେନ୍ ଲାଷ୍ଟ ତକ୍ ଦେଖୁନ୍। ଆଉ ପ୍ଲିଜ୍ ସବସ୍କ୍ରାଇବ୍ କରି କରି ଯିବେ। ତ ଚାଲ ଭିଡ଼ିଓ ଷ୍ଟାର୍ଟ କର୍ମା। ବାପରେ। ତ ଗାଇସ୍, ଏବେକା ଆମେ ଯାଉଛୁ ମନ୍ଦିର ମାନେ ବୁଲି। ତ ଚାଲ ଆପଣମାନଙ୍କୁ ଦେଖାମି ଆମର ପାଟନାଗଡ଼ର ସବୁ ମନ୍ଦିର ମାନେ, କେନ୍ କେନ୍ ମନ୍ଦିର ଆମେ ଯାଉଛୁ ଯେ। ତ ଚାଲ ଯିମା ଚାଲି ଚାଲି। ଅଥା, आ जाओ इधर, इस साइड आ जाओ मामा। ये मेरी मम्मी और हम मैचिंग मैचिंग। क्यों? Matching matching. ତ ମୁଇଁ ଦେଖିଦେ, ମ୍ୟାଚିଂ ମ୍ୟାଚିଂ ହେଇଛେ ଆମର ଆଜି। ମୋର୍ ମାମାର ଜନ୍ମଦିନ। ତ ଚାଲ ଯିମା। ମାଟି କହିଥିଲ କେଁ? ହଏ। କେନ କଲ? ହେ କଲାକାନୀ ମନ୍ଦିର। ତ ଗାଇସ୍, ଇଟା ଆମେ ପହଞ୍ଚିଥିଲୁନ ଆମର୍ ଇନର୍ ଜଗନ୍ନାଥ ମନ୍ଦିରକେ। ଆଉ ଚାଲ କାଣା ପ୍ରସାଦ ଦଉଛନ୍ ଆପଣମାନଙ୍କୁ ଦେଖଉଛେଁ। ତ ଇନ ପ୍ରସାଦ ଦଉଛନ୍ ଚୁଡ଼ା ଆଉ ଗୁରସ୍, ଚୁଡ଼ା ଗୁରସ୍ ଏନ୍ତାଟା, ଲହୁଣୀ ଏନ୍ତାଟା, ହେଟା ଦଉଛନ୍। ତ ମୁଇଁ ବି ଗଲି ଆଉ ଭିଡ଼ ତ ଥିଲେ, ତ ଟିକେ ବାର ନେଇ ଆସଲି ଆଉ ପଲେଇ ଆସଲି ମୁଇଁ। ଏଇଟା ହଉଛେ ମୋର୍ ପ୍ରସାଦ ଦେଖୁନ୍। ଆଉ ଏଇଟା ତାପରେ ଆମେ ମାମୁଁ ଘରକେ ପଲେଇ ଆସଲୁ। ଆଉ ମାମୁଁକେ ମାୟା ତୁରା ତୁଲେଇ କରାନୁ ଯେ ମାମୁଁ ପୁରା ଗଛକେ କେନ୍ତା ଚଢ଼ୁଛନ୍ ଦେଖ। ଓ ମାଇ ଗଡ୍, ତାର୍ ଜଣ ଚଢ଼ିଗଲେ ଉପରକେ ଆଉ ଏନ୍ତା ଝୁନୁଛନ୍ ଯେ ତ ନାଇଁ କହନ। ଯିବା ଏନ୍ତା କେ ଏଇଟା। ଦେଖ ରେ, ମୁଡ଼ା ପଡ଼ବା। ଏଟା ପାଛଲାଟା ଖାଲି ପଡ଼ବା ଏନ୍ତା କର। ଦେଖ, ବେଶୀ ନି ଝୁନି ଝୁନା ହୋ। ଅଛେ ବେଲେ ତୁଲ ନା ହେଲେ ତ। ଅଛେ ଗୋ। ଏବେ ଆମେ ଏକା ବାହାରି ଯାଇଥିଲୁ ମାମୁଁ ଘରୁ। ଆଉ ଏଇଟା ହଉଛି ଜଗନ୍ନାଥ ମନ୍ଦିର, ଦେଖ, ଆମର ପାଟନାଗଡ଼ର। ଏଇଟା ହଉଛି ବରହମପୁରରେ। ତ କେତେ ଭିଡ଼ ଥିଲେ ଆପଣଙ୍କୁ ଚାଲ ଦେଖାମି। ମନ୍ଦିର ଆଇବାର ଲାଗି ବି ପୁରା ରାସ୍ତାରେ ନା ଗାଡ଼ି ସୁଦ୍ଧା ଚଲେଇ ନି ପାରନ୍, ଚାଲି ଚାଲି ଗଲେ ବି ଆପଣମାନଙ୍କୁ ପୁରା ସାଇଡ୍ ଦେବାର୍ ଲାଗି ପଡ଼ବା। ତାରପରେ ଏଇଟା ଆମେ ପଲେଇ ଆସିଥିଲୁ ପାଟଖନ୍ଦା ମନ୍ଦିର, ଆଉ ଇନ ପ୍ରସାଦ ଦେଇଥିଲେ ଖିଚଡ଼ି, ଆଉ ଇନ ଖିଚଡ଼ି ବହୁତ ହି ଭଲ୍ ଲାଗ୍ସି। ତ ଆମେ ଖାଇଲୁ ଆଉ ଆମେ ପଲେଇ ଆସିଥିଲୁ ଏଇଟା ଦଶମତୀ ମନ୍ଦିର। ଆଉ ଆମର୍ ଇନର୍ ଦଶମତୀ ମନ୍ଦିର ଅଛି ରାଜାର ପ୍ୟାଲେସ୍ ଭିତରେ, ଆଉ ମତଲବ ରାଜାର ଯେନ୍ ଦେବୀ ଥିସନ୍, ହେଟା ହଉଛନ୍ ଆମର୍ ଦୁଷ୍ମତୀ ମା। ଆଉ ମନ୍ଦିର ନା ଦେଖୁନ୍ କେତେ ମସ୍ତ ଅଛି, ଆଉ ଇଟା ଭିତର ଅଛି, ପ୍ୟାଲେସ୍ର ଭିତର। ତ ବହୁତ ଲୋକ୍ ଇନକେ ଆସିଥିଲେ ଆଉ ଫଟୋ ଫୁଟା ବି ଉଠଉଥିଲେ। ତ ଆମେ ଭାବଲୁ କି ଚାଲ ଆମେ ବି ହେଲେ କାଏଁ ହେଲା ଯେ ପଛରେ ହମା ବୋଲିକରି ଆଉ ଫଟୋ ଫୁଟା ଉଠାନୁ। ଆଉ ମୋର୍ ପଛାଡ଼ି ଯେନ୍ ଆପଣମାନେ ଦେଖୁଛନ୍ ଘର୍, ହେଟା ହଉଛେ ରାଜାର ଘର୍ ଆମର୍ ପାଟନାଗଡ଼ର। ତ ଚାଲ ଏବେ ଆଉ କେନ୍କେ ଯାଉଛେଁ ଆପଣମାନଙ୍କୁ ଦେଖାମି। ତ ଇସେନକା ଆମେ ଇନୁ ବାହାରି ଯାଇଥିଲୁନ। ଆଉ ଦେଖୁନ୍, ଇଟା ପୁରା ଗୁରୁବାରର ସବୁ ସାମାନ ମାନେ ବି ମିଲୁଥିଲା, କାଏଁ କି ଗୁରୁବାର ଥିଲା ନେକ୍ସଟ ଡେରେ। ତ ଇଟା ଆମେ ଦେଖୁନ୍, ଆମର ଇନ ପୁରା ଭିଡ଼ ହିଁ ଭିଡ଼ ଅଛନ୍ ସବୁବେଲେ। ବଟ୍ ଇସେନ୍ ଟିକେ ନା ମେନ୍ ରୋଡ୍ ଟିକେ ଖାଲି ହେଇଥିଲେନ, ଆମେ ହେଥିଲାଗି ଗନୁ। ଆଉ ଇଟା ପଲେଇ ଆସିଥିନୁ ଆମେ ଗଡ଼ ଭିତରକେ। ଆଉ ଗଡ଼ ଭିତର କାହିଁ ଆସିଛନ୍ ବୋଲି ଭାବୁଛନ୍ ବେଲେ, ଚାଲ ଦେଖାମି କାହିଁ ଆସିଛୁ ଯେ। ତ ଆମର ଗଡ଼ ଭିତରେ ଅଛନ୍ ମା ପାଟଣେଶ୍ୱରୀର ମନ୍ଦିର। ତ ଇନକେ ଗଲୁ ଆଉ ଇନ ଦେଖୁନ୍ ଝୁଟି ମାନେ ଆଉ ଲାଇନ୍ କେତେ ଲମ୍ବାଟା ଗୁଟେ ଲାଗିଛନ୍ ଯେ। ଦେଖୁନ୍ ତ, ଏତେ ଖରା ହଉଥିଲା ଏ ତ ନି କହନ। ତ ମୁଇଁ ଆସିଥିଲି ମୋହିତ ଭାଇ ସାଙ୍ଗେ, ଆଉ ଭାଇ ଆଉ ମୁଇଁ ଦୁଇ ଲୋକ ଏଇଟା ଲାଇନ୍ରେ ଲାଗିଗନୁ ମା'କେ ଦେଖବାର୍ ଲାଗି। ଆଉ ଇଟା ହଉଛନ୍ ଆମ ପାଟଣେଶ୍ୱରୀ ମନ୍ଦିର, ଆଉ ସାଇଡ୍ରେ ଅଛନ୍ ଶିବ ଭଗବାନର ମନ୍ଦିର। ତ ତାପରେ ଆମେ ପଲେଇ ଆସିଲୁ ଶିବ ମନ୍ଦିରକେ, ଯେନ୍ଟା ଅଛେ ରାମପୁରରେ ଏଇଟା। ତ ରାମପୁରର ମନ୍ଦିର ସାଇଡ୍ରେ ନା ବନ୍ଧଟେ ଅଛେ, ତ ଆମେ ଭାବଲୁ ଚାଲ ଇନ ଟିକେ ଆମେ ଡଙ୍ଗା ହୁଲାମା ବୋଲିକରି। ଆଉ ଆମେ ଡଙ୍ଗା ଡଙ୍ଗି ଘରୁ ନେଇକରି ଆସିଥିଲୁ, ଇନ ଉହଲେଇ ଦେଲୁ ଦୁଇ ଲୋକ। ଅଲରେଡ଼ି ଆମର ଘରେ ଉହଲେଇ ସାରିଥିଲେ, ବଟ୍ ମତେ ଭିଡ଼ିଓ ବି ବନାବାର ଥିଲା ଆଉ ମତେ ନା ମନ ଥିଲା ବି ଉହଲାବାର, ତ ମୁଇଁ ଏଇଟା ଇନକେ ପଲେଇ ଆସିଲି ବନ୍ଧକେ। ଆଉ ଉହଲଉଥିଲେ ଅଲଗା ଲୋକମାନେ, ତ ସେମାନେ ମାନେ ଉହଲଉଥିଲେ, ମୁଇଁ ବି ଉହଲାଲି। ଆଉ ଆପଣମାନେ ତ ଜାନିଛନ୍ ଯେନ୍ତା କି କାର୍ତ୍ତିକ ପୁନେଇରେ ହଉଛେ ମୋର୍ ତିଥି ହିସାବେ ବର୍ଥଡେ। ଆଉ ଆମର୍ ଇ ୱେଷ୍ଟର୍ଣ୍ଣ ଓଡ଼ିଶାରେ, ଆମର୍ ସାଇଡ୍ରେ, ମେନଲି ବଲାଙ୍ଗୀରରେ, ଆମର୍ ଏରିଆରେ ତ ତିଥି ହିସାବେ ହିଁ ଆମର୍ ଘରମାନଙ୍କୁ, ମେନଲି ମୁଁ ଆମର୍ ଘରେ, ଆମର୍ ଫ୍ୟାମିଲି, ଆମର୍ ରିଲେଟିଭ୍ସ ଯେତେ ବି ଅଛନ୍ ସମସ୍ତେ ନା ତିଥି ହିସାବେ ହିଁ ମାନସନ୍ ଘରେ। ଆଉ ଯେତେ ବି ଛୁଆମାନେ ଥିସନ୍ ସେମାନେ ବାହାରେ ତାକର୍ ସାଙ୍ଗମାନକର୍ ସାଙ୍ଗେ ଯାଇକରି ମନାସନ୍। ଆଉ ମୋର୍ ଯେନ୍ ରିଏଲ୍ ବାଲା ବର୍ଥଡେ ଅଛେ, ସେଟା ମୁଇଁ ମନାସି ସାଙ୍ଗମାନକର୍ ସାଙ୍ଗେ, ଘରେ ବି ମନାସି। ବଟ୍ ଇଥର ନା ମୁଇଁ ପଲେଇ ଯାଇଥିମି ନ ଇନୁ, ହେଥିର୍ ଲାଗି ମୁଇଁ ମନେଇ ଦଉଛେଁ ଆଗରୁ ଏକା କାର୍ତ୍ତିକ ପୁନେଇ ଦିନ। ଆଉ ଇନର୍ ବନ୍ଧ ଦେଖୁନ୍ କେତେ ସୁନ୍ଦର ଲାଗ୍ସି। ଇନ ମାଛ୍ ଚାଷ୍ କରସନ୍ ଯେ ତ ନି କହନ, ଜାଲ୍ ମାଲ୍ ଲାଗିଥିସି ଇନ, ବହୁତଟେ ବନ୍ଧ ମାନେ କୁଡ଼ା ହେଇଛେ ମାଛ୍ ଚାଷ୍ ର ଲାଗି ହିଁ। ତ ତାରପରେ ଗାଇସ୍, ଏବେକା ଆମେ ସବୁ ମନ୍ଦିର ବୁଲି ସାରଲୁ, ଏବେକା ଚାଲ ଯିମା ଘରକେ। ଆଉ ଆଜି କାଁ କାଣା ହଉଛେ ଏଇ ବ୍ଲଗ୍ରେ ସବୁ ଆଇବା, ତ ଲାଷ୍ଟ ତକ୍ ଜରୁର ଦେଖ, ବିନା ସ୍କିପ୍ କରି। ତ ଗାଇସ୍, ଏବେକା ଆମେ ପଲେଇ ଆସ୍ଲୁ ନ ଘରକେ। ଆଉ ବାଲ୍ ଦେଖୁଥିବ, ପୁରା ଗାଡ଼ିରେ ଗଲା ଏ ବାଲ୍ ସବୁ ଉଡ଼ିକରି ବର୍ବାଦ ହେଇଛେ। ତ ଚାଲ ଏବେକା ଆମେ ଖାନା ବନାମା। ତ ମୁଇଁ ନିଜର ବର୍ଥଡେରେ ନିଜେ ଖାନା ବନାଉଛେ, ବୁଝଲ? ତ ଚାଲ ବନାମା। ବନାଲା ବେଲେ ତ ନି ଦେଖି ପାରିଲି, ମୁଇଁ ବନେଇଥିଲି ଆଜି ବିରିୟାନୀ, ରାୟତା ଆଉ ପାପଡ଼। ଏଇଟା ହଉଛେ ଭାଇ ଆସିଥିଲା ଆଉ ମୋର୍ ଭାଇ ବି ଆସିଥିଲା, ବଟ୍ ତାର କ୍ଲିପ୍ ଟିକେ ନି ପାଇବାର୍ ମୁଇଁ। ବର୍ଥଡେ ଥିଲା, କାର୍ତ୍ତିକ ପୂର୍ଣ୍ଣିମା, ମତଲବ ତିଥି ହିସାବେ ବର୍ଥଡେ ଥିଲା। ତ ଆମର୍ ଘରେ କାଣା କରସନ୍, ତିଥି ହିସାବେ ଯେନ୍ ଦିନ ବର୍ଥଡେ ଥିସି ସେ ଦିନ ନାଇଁ ବନ୍ଧନ୍, ତାର୍ ନେକ୍ସଟ ଦିନ ବନ୍ଧାସନ୍, because ତିଥି ହିସାବେ ଅଲଗା କିଛି ମନାହେସି, ଆପଣମାନେ ଜାଣିଥିବେ କାଣା ହେସି ସେଟା। ତ ଚାଲ ଆଜିକା ବନ୍ଦାବେ। ଆଉ ସବକର୍ ଘରେ ଏଇଟା ନାଇଁ ହୁଏ ଜାଣିଛେଁ, ବଟ୍ ଆମ ଘରେ ତ ଛୁଆ ଦିନୁ ହଉଛେ ଆଜି ତକ୍, ଆରୁ ଆଜି ବି କରୁଛନ୍। ତ ଚାଲ ଦେଖାମି ଆପଣମାନଙ୍କୁ କେନ୍ତା ହେସି ଯେ। ଦେଖୁନ୍, ପିଠା, ମଡ଼ା, ଖିରି, ବହୁତ୍ ଜିନିଷ୍ ବନାସନ୍ ଆରୁ ଇନ ଦୀପ ଜାଲିକରି ଏନ୍ତା ବନ୍ଦାସନ୍ ମା, ନାନୀ ଆଉ ବି ବହୁତ୍। ଆଉ ଆମେ ଯେତେବେଲେ ଛୁଆ ଥିଲୁ ନା, ବହୁତ ଲୋକ୍, ମତଲବ ଆମର ଯେତେ ରିଲେଟିଭ୍ସ ମାନେ ଅଛନ୍, ନାନୀ ମାନେ, ଯେତେ ବି ରିଲେଟିଭ୍ସ ଅଛନ୍ ଆଉ ନାଇବର୍ସ ଯେତେ ଅଛନ୍, ଆମର ଅସର ପାସର ଲୋକ୍, ସମସ୍ତଙ୍କୁ ଏନ୍ତା ଡକଉଥିଲେ ଆଉ ମତଲବ ବନ୍ଦା ବୁନ୍ଦି କରୁଥିଲେ। ବଟ୍ ଇଥର ନା ଘରେ ଘରେ ନାନୀ ଆର୍ ମା ହିଁ ବନ୍ଦେଇଥିଲେ ମତେ। ଆଉ ଛୁଆ ବେଲେ ବହୁତ ଏକ୍ସାଇଟମେଣ୍ଟ ଥିସି କି ବହୁତ ଲୋକ୍ ଆସୁନ୍ ବୋଲିକରି, ବଟ୍ ଯେତେବେଲେ ଧୀରେ ଧୀରେ ବଡ଼ ହେଇକରି ଯିବ ନା, ସବୁ ଏକ୍ସାଇଟମେଣ୍ଟ ପୁରା ବେକାର, ମତଲବ ହେତ୍କି ଏକ୍ସାଇଟମେଣ୍ଟ ନି ରହି ଯେ କି ସମସ୍ତଙ୍କୁ ଡାକୁ, ଇଟା କରୁ, ସେଟା କରୁ ଏନ୍ତା। ଆମ ଘରେ ଘରେ ଏନ୍ତା ସମସ୍ତେ, ଆଜିକାଲି ସମସ୍ତେ ଯାହାକେ ଦେଖବ ଘରେ ଘରେ ହିଁ ସବୁ ସେଲିବ୍ରେଟ୍ କରୁଛନ୍। ତ ଚାଲ ମ୍ୟୁଜିକ୍ ଦଉଛେ, ଆପଣମାନେ ଟିକେ ଆଗେ ଦେଖୁନ୍, ତାରପରେ ଫିର୍ ସେ କଥା ହେମା। ଦୁଇଟା ତ ନାନୀଟା। ଇଟା ସବୁ ଖାନା ଥିଲା ବନ୍ଦାବାର ଥିରେ, ବନ୍ଦେଇ ସାରଲି, ଖାଇଲି କି ନି ଖାଇଲି, ମୁଇଁ ବାହାରି ଯାଇଥିନି ପୋଷ୍ଟ ଅଫିସର ଲାଗି, କେଁ ହେଲା କି ପୋଷ୍ଟ ଅଫିସରେ ମୋର୍ ବହୁତ ବଡ଼ କାମଟେ ଥିଲା। କେଁ କାମ ବୋଲି ଭାବୁଛନ୍ କେଁ? ଭିତରକେ ଚାଲ କହେମି। ତ ଫାଇନାଲି ଇଟା ପହଞ୍ଚିଲା ପରେ ଭିତରକେ ଆସଲି, ଆଉ କାଉଣ୍ଟରରେ ଦେଖ କେନ୍ତା ଭିଡ଼ ଅଛନ୍ ଯେ, ଆଉ ବି ଭିଡ଼ ଥିଲେ, ବଟ୍ ମୋର୍ ବି କାମ ଥିଲା, that's Y ମୁଇଁ ବନେଇ ନି ପାରିଥାଇ ସେ ଟାଇମ୍ରେ। ଆଉ ଇନକେ ଆସଲି ଆଉ ଟିକେ ବସଲି, ବିକଜ୍ ଖରା ଯେତେ ହଉଥିଲା ଏତ ନି କହନ। ତ କାଣା ଆସିଛେଁ, କେଁଥି ରହିଲେ ଆପଣମାନେ ବୋଲି ଭାବୁଛନ୍ କେଁ? ମୁଇଁ ଆସିଥିଲି ଟିକେଟ୍ କରି ଆଉ ମୋର୍ ତତ୍କାଲ କରବାର ଥିଲା, ତ ଇନ ବହୁତ ହି ସ୍ପିଡ୍ କରି ପାରସନ୍। ସୋ ମୁଇଁ ଆସିଥିଲି ଆଉ ମୋରଟା ଫାଇନାଲି କନଫର୍ମ ହେଇଗଲା ଗାଇସ୍, ମୋର୍ ଟିକେଟ୍ଟା କନଫର୍ମ ହେଇଯାଇଛେ, ମୁଇଁ ଯିମି ଏବେ। ତ ଗାଇସ୍, ମୋର୍ ଟିକେଟ୍ ଫାଇନାଲି କନଫର୍ମ ହେଇଗଲା। ତ ଏବେକା ମୁଇଁ ଚାଲି ଚାଲି ଯାଉଛେଁ, ଆସ୍ଲା ବେଲକେ ଜଣକର୍ ସାଙ୍ଗେ ଆସ୍ଲି, ଆଉ ଏତେ ହରବଡ଼ ଥିଲା ତ ଭିଡ଼ିଓ ବି ନି ବନେଇ। ଆଉ ଏତେ ଖରା ହଉଛେ ଯେ ନି କହନ, ବହୁତ ହି ଜ୍ୟାଦା ଖରା ହଉଛେ। ତ ଚାଲ, ଘରକେ ପହଞ୍ଚି କରି କହୁଛେ, ଆପଣମାନଙ୍କର ସାଙ୍ଗେ କଥା ହଉଛେ। ବହୁତ ହି ଖରା। ଯେନ୍ତା କି ଆପଣମାନଙ୍କୁ କହିଛେଁ, ଇଟା ହଉଛେ ମୋର୍ ଆଜର ଲଞ୍ଚ। ଆଉ ଆଜି ଥିଲା ଗୁରୁବାର, ତ ଦେଖୁନ୍ କେତେ ସାରା ତୁନ୍ ଶାଗ୍, ଆମ୍ବିଲ୍, ଦାଏଲ୍, ତରକାରୀ ଦୁଇଟା, ଭଜା, କେତେ କାଣା। ତ ଗୁରୁବାର ଏତେ ଜିନିଷ୍ ତ ବନତା ହେ। ତ ଭାତ୍ ଅଗଲି ହେଇଥିଲା, ତ ରାତିକା ମୁଇଁ ଇଟା ବନେଇଥିନି ଫ୍ରାଏଡ୍ ରାଇସ୍। ଆଉ ମୋର୍ ଫ୍ରାଏଡ୍ ରାଇସ୍ ଦେଖୁନ୍, ହରା ଭରା ଦିଶୁଛେ, ମସ୍ତ ହେଲ୍ଦି ଦିଶୁଛେ। ତ ଯେତେ ଭାତ୍ ଅଗଲି ହେଇଥିଲା, ମା କହେଲା କି ଇଟା ଫିକବାର୍ ନୁ ବେଟର୍ ତୁ ଫ୍ରାଏଡ୍ ରାଇସ୍ କରି କରି ଖାଇ ପକା। ଆଉ ଅରୁଆ ଭାତରେ ଫ୍ରାଏଡ୍ ରାଇସ୍ କଲେ ନା ବହୁତ ହି ବଢ଼ିଆ ହେସି। ଆପଣମାନେ ଦେଖୁଥିବେ, ପୁରା ମସ୍ତ ଦିଶୁଛି, ଖିଲା ଖିଲା ଟାଇପ୍ର। ମତେ ତ ବହୁତ ହି ଭଲ୍ ଲାଗଲା। ତ ଚାଲ, ବନେଇ ତ ଦେଇଛେଁ, ଭଲ୍ ତ ଦିଶୁଛି, ଚାଲ ଆପଣମାନଙ୍କୁ ଖାଇକରି ବତଉଛେ କେନ୍ତା ଲାଗୁଛି ଯେ। ତ ଚାଲ, ଫାଇନାଲି ଖାଏମା ମୋର୍ ହାତର୍ ଫ୍ରାଏଡ୍ ରାଇସ୍। ତ ମୁଇଁ ଜୁହାର କରସି ସବୁବେଲେ ଖାଇଲା ବେଲେ ଏକା। ତ ବହୁତ ହି ଟେଷ୍ଟି ଲାଗୁଛେ ଗାଇସ୍। ତ ଆଜର ଭିଡ଼ିଓ ଏତିକି, ଭେଟମା ନେକ୍ସଟ ଭ୍ଲଗ୍ରେ। Till then, bye bye guys.